मुझे छोड़ के जो तुम जाओगे, बड़ा पछताओगे, बड़ा पछताओगे। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, most welcome to my new vlog. ଆଉ ଆଜି ଆମର୍ ଘର୍ ବାଲେ ମକେ ଛାଡ଼ି କରି ପଲଉଛନ୍। ବାଏ ବାଏ, ଗୁଡ୍ ବାଏ। ବେଲେ ଆଜି ଯାଉଛନ୍ କଟାବାଞ୍ଜି, ଟ୍ରେନ୍ ଅଛେ ତାକର୍। ମୋର୍ ନାନୀର୍ ବିହାଘର୍ ଗୁଟେ ଅଛେ ତ ଝାନ୍ସୀରେ, ତ କଟାବାଞ୍ଜି ଯାଉଛନ୍, ତ ଛାଡ଼ି ଯିମା ତାଙ୍କେ। ଆଉ ତିନ୍ ଲୋକ୍ ଅଛନ୍ ବେଲେ ବାଇକ୍‌ରେ ତ ଯେଇ ନାଇଁ ହୁଏ, ଆର୍ ସାମାନ ପତର୍ ଜାନିଛ ଟୁକିଲ୍ ମାନେ କେନ୍ତା ଧରସନ୍, ଗୁଟେ ବେଗ୍ କରବାଟା କେ ଦୁଇଟା ବେଗ୍ କରସନ୍। ଆଉ ଆସଲା ବେଲେ ଏକଲା ହେଇଯିବି ବୋଲି କରି ମୋର୍ ସାଙ୍ଗ ଏଦେ ବେଷ୍ଟ ଜିଗରି ଦୋସ୍ତ आए हैं यहाँ पे। ଆଉ ଆସଲା ବେଲେ ଆସମା ଏକା ସାର୍ ବୋଲି କରି ଆସିଛନ୍। ଆଉ କାର୍ ଗୁଟେ କରିଛୁଁ, ତ ୱେଟିଂ ଥି ଅଛୁଁ ଟିକେ। ଟାଇମ୍ ହେଇଛେ 2 ବଜେ, 2 ବାଜଛେ ଏବେ, ଆଉ 3:15ରେ ଅଛେ ଟ୍ରେନ୍। ତ ୱେଟ୍ କରଛୁଁ କାର୍ ବାଲାକେ, ଆସୁଛେ ବୋଲଛେ। ଚାଲ ଯିମା ଦେଖାମା। ସୋ, ଦେଖି ପାରୁଥିବେ, ଇଆଡ଼େ ତିନଟା ବେଗ୍ ହେଇଗଲା ନା। ये मेरा सिस्टर है। ଆଉ ଖରା ବହୁତ ହଉଛେ। ଆଉ ଏ ଦେଖ, ଏ ପାଖେ କାର୍ ଅଛି, ଏଇଟା କାର୍‌ରେ ଯିମା। କାର୍ ବାଲା ବି ଆସଲା ନା। ମା ରେଡି ହଉଛେ, ରେଡି ତ ଟୁକିଲଙ୍କର ମେକଅପ୍ କାଣା କହବ। ଇଆଡ଼େ ଦେଖ, ଓ ମାଇ ଗଡ୍। ଓଇ, ଓଇ। ତ ଆମେ କାର୍ ଆସିଗଲା ନା, ସାମାନ ମାନେ ଟିକେ ଭରି ନେମା। चलो चलते हैं। लो। କେତେ ଖୁସ୍। ଏଟା ହେଲା କାର। ये है हमारे कार, ये मैं और हम पार्टी कर रहे हैं। କାର୍‌କେ ଟିକେ ଉଠା, ଖଡ଼ା। ଖୋଲ, ଖୋଲ, ଖୋଲ। ତ ଏଟା ଆମର ତିନଟା ବେଗ୍, ଆଉ ये है 4 नंबर बैग। चलो, तो फ्रेंड, ये है मेरा मम्मी। ରେଡି ରୁଡା ଫାଇନାଲି ସରଲା। କ୍ୟା କରବ, ଟୁକିଲ୍ ମାନେ ଜାନତ ତ। ଚଲ, କାର୍‌ରେ ଏଣ୍ଟ୍ରି କର୍ମା। ଚଲ ବସ୍। ବସ, ଝରକା ନା ତୁମେ। ଜାଗା ହେବା ତ? ସୋ ଫାଇନାଲି ଆମେ ପେଟ୍ରୋଲ ପମ୍ପକେ ପହଞ୍ଚି ଯାଇଛୁଁ। ପେଟ୍ରୋଲ ପୁରା ଟିକେ ଡାଲମା, ଫ୍ରେଶ ଟିକେ ହେମା, ଆଉ ଫେର୍ ସେ ଗାଡ଼ିରେ ବସମା, ଆଉ କାଣା ତାଲି, ଚଲ। ବର୍ଷା ମାସରେ ଗୁଟେ ଜିନିଷ୍ ବହୁତ ଭଲ୍ ଲାଗ୍ସି, ଗଛ୍ ପତର୍ ଦେଖ ମସ୍ତ, ପୁରା ସବୁ ଜାଗା ହରିୟାଲି ମସ୍ତ ଗ୍ରୀନ୍ ଗ୍ରୀନ୍ ଦିଶୁସି, ଟ୍ରାଭେଲ୍ କରବା କାଜେ ବହୁତ ବଢ଼ିଆ ଲାଗ୍ସି। ସୋ ଫାଇନାଲି ଆମେ କଟବାଞ୍ଜିକେ ପହଞ୍ଚି ଯାଇଛୁଁ। ଇଆଡ଼େ ଦେଖି ପାରୁଥିବେ। ଇଆଡ଼େ ଦେଖ, ଗାଡ଼ି ମାନେ ସବୁ ପାର୍କିଂ କାଜେ ଛିନା ଅଛେ, ଖରା କରୁଛେ ତ। ଆଉ ଇଆଡ଼େ ପୁରା ବାଦଲ ପାଗ କରିଦେଲା ନା ପୁରା। ଇଆଡ଼େ ଗାଡ଼ି ଫାଡ଼ି ପାର୍କ କରସନ୍। ये है कटवांजी स्टेशन। ଖରା ତ ବହୁତ ହେଇଛେ। ଇଟା ମକେ ବସ୍ତା ବୁହେଇ ଦେଇଛନ୍। ଆଜି ଫାଇନାଲି ମତେ ଛାଡ଼ି କରି ଯାଉଛନ୍ ଘର୍ ବାଲେ। ଏକଲା ଥିବି ଘରେ। ଏକଲା ବେଲେ ଜେଜେ ବାପା ଆଉ ଜେଜେ ମା ଅଛନ୍। ହେଲ୍ପ କର୍ମା ରାନ୍ଧବା କାଜେ, ଆଉ କାଣା ତାଲି। 10 ଦିନ୍ର ଲାଗି ମକେ ଛାଡ଼ିକରି ଯାଉଛନ୍। 10 ଦିନ୍ ବେଲେ ନିଜକେ ତ ଅଲଗା ଲାଗ୍ସି ନା, ବେଲେ ପରିବାର ସଙ୍ଗେ ସବୁଦିନ ଥିବାରଟା ଆଉ ଏକଲା ଥିବାରଟା ତ ବହୁତ। ଗାନା ଗୁଟେ ସୁର୍ ଆସ୍ଲା, मुझे छोड़ के जो तुम जाओगे, बड़ा पछताओगे। ଇଟା ଦେଖ ରେଲୱେ ଷ୍ଟେସନ ଭ୍ୟୁ, ମସ୍ତ ଦିଶୁଛେ ପୁରା। ଖରା ଟିକେ ଟିକେ କରୁଛେ ଆଉ ବାଦଲ ପାଗ କରିଛେ। ଭ୍ୟୁ ଦେଖ, ବଡ଼ ଅଛେ, ଖୁବ୍ ବଡ଼ ବି ନାଇଁ ନା। ସୋ ଫାଇନାଲି ଆମେ ଘରକେ ପହଞ୍ଚି ଯାଇଛୁଁ। ଆଉ ଗଲା ବେଲେ ବହୁତ ଖରା ବି କରିଥିଲା ଆଉ ବାଦଲ ପାଗ ବି କରୁଥିଲା। ବେଲେ ମିକ୍ସରେ ଜାନିଛ ତ, ପୁରା ଖରା ହେଲେ ହେତ୍କି ଗରମ ନାଇଁ ଲାଗେ, ଯେତେ ଦୁଇଟା ମିକ୍ସ ହେଲେ ଗରମ ଲାଗ୍ସି, ପୁରା ଝାଲ ବି ବାହାରି ଯାସି। ଆଉ କାର୍ରେ AC ବି ଚାଲୁଥିଲା, ଫିର୍ ବି ଗରମ ଲାଗୁଥିଲା। ଆଉ ଛାଡ଼ିକରି ପଲେଇ ଆସ୍ନୁ। ବେଲେ 3:15ରେ ଟ୍ରେନ୍ ଥିଲା, ତ ଲେଟ୍ ଥିଲା 1 ଘଣ୍ଟା, 4 ବଜେ। ଆଉ ବାପା କହେଲେ କି ତମେ ଯଅନ, କେଁ କାମ ରହବ ବେଲେକେ ଆମେ ପଲେଇ ଆସ୍ନା। କାଲିର୍ ଫୁଟାଲା ଛୁଆ ତ ନିସେ ନା ଭାଇ, ଯେ ଯେନ୍ ବାଟ ଗଲେ କୁଲେ ଧରି କରି ଯିମେ। ହେନ୍ତି ନିସେ ହୋ। ବେଲେ ଏବେ +2 ହେ କି ନି, କଲେଜ ଫଲେଜ ବେଲେ ଏବେ ଖୁଲିଛେ, ତ ନାଇଁ ଗଲେ କେନ୍ତା ହେବା? +2 ବୋର୍ଡ଼ ଏକ୍ଜାମ୍ ବି ଫେଲ୍ ଫୁଲା ହେଇଗଲେ ଫସି ଯିବାଟେ ମା। ତ ଏତ୍କି ଥିଲା ଆଜିର୍ ଭିଡ଼ିଓ। ଆଉ ଆପଣମାନକେ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲେ। ଆର୍ ଯଦି ମୋର୍ ଚ୍ୟାନେଲ୍ରେ ନୂଆ ଲୋକ୍ ଦେଖୁଛ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବା, ଆଡ଼େ ହେତ୍କି ଆର୍ ନାଇଁ କରିପାରବ କେଁ? ଆର୍ ଲାଇକ୍ ଫାଇକ୍ ଟିକେ ମାରିଦେବା ଆର୍ କେନ୍ଟା ଦେଲେ। ତ ମୁଇଁ ରହୁଛେଁ, ଜୟ ମା ସମଲେଇ, फिर मिलेंगे नेक्स्ट व्लॉग में।